ବହୁତ ଦିନ ପରେ ପପୁଲାର ମୋବାଇଲ ଦେଇଛେ ଦଶହରା ଆଉ ଦିୱାଲୀର ବମ୍ପର ଅଫର। ଆଜ୍ଞା, ଯେକୌଣସି କମ୍ପାନୀର ଯେକୌଣସି ମଡେଲ ମୋବାଇଲ କିନଲେ ବି ବ୍ଲୁଟୁଥ ଦଉଛେ ଫ୍ରି। ଆଜ୍ଞା, ଅଫର ଅଛେ, ଅଲ୍ ଇଣ୍ଡିଆର ଯେକୌଣସି ଜାଗାର ହେଇଥିଲେ ବି 0% ଡାଉନ ପେମେଣ୍ଟରେ ଫାଇନାନ୍ସ ସିଷ୍ଟମ ଆଭେଲେବଲ ରହେଲା। ତାର ସାଙ୍ଗେ ରହିଛେ ମୋବାଇଲ ଏକ୍ସଚେଞ୍ଜ ଅଫର, ଯେନ୍ଟାନ କି ଆପଣ ନିଜର 4G mobile ଦେଇକରି 5G mobile ଫାଇନାନ୍ସରେ ଆନି ପାରବେ। ଆଜ୍ଞା, 15,000 ଟଙ୍କାନୁ ଅଧିକା ଦାମର ଯେକୌଣସି କମ୍ପାନୀର ଯେକୌଣସି ମଡେଲର ମୋବାଇଲ କିନଲେ ବି ଆପଣମାନେ ପାଇପାରବେ ବୋଟ କମ୍ପାନୀର ଗୁଟେ ବ୍ଲୁଟୁଥ, ଆଉ ସେ ବ୍ଲୁଟୁଥରେ 1 ଇୟର ତକ୍ ୱାରେଣ୍ଟି। ଆଉ 30,000 ଟଙ୍କାନୁ ଯଦି ଅଧିକା ଦାମର ଯେକୌଣସି କମ୍ପାନୀର ଯେକୌଣସି ମୋବାଇଲ କିନଲେ ବି ଆପଣମାନେ ପାଇପାରବେ ସେଠି ଗୁଟେ ଫାୟାରବୋଲ୍ଟ କମ୍ପାନୀର ସ୍ମାର୍ଟ ୱାଚ୍ ପୁରାପୁରି ଫ୍ରି। ତାର ସାଙ୍ଗେ ସ୍ମାର୍ଟ ୱାଚରେ 1 ଇୟର ତକ୍ ୱାରେଣ୍ଟି। ତ ପପୁଲାର ମୋବାଇଲ ଆଡୁ ଆହୁରି ଢେର ସାରା ଅଫର ମାନେ ରହିଛେ, ତ ଆସୁନ୍ ଭିଜିଟ କରୁନ୍, ଆଡ୍ରେସ ନୋଟ କରିକି ରଖୁନ୍: popular mobile, near green chilli, Dhukupada, Sambalpur. Nalini, ଏ ନଳିନୀ! ହଁ। କାହିଁ ଗଲୁ ଲୋ? ଇ ବା ନାନୀ। ଆ ବା ନାନୀ, ବସ୍। ନା ଲୋ, ହଁ। ଏତି ଡାକୁଛେ ମୁଇଁ, ଘର ଭିତରେ କୁଚି ହେଇଛୁ ତୁଇ। କୁଚି ନି ହେ ଗୋ, କାମ କୁତା କରୁଥିନି, ଆଉ ବାଲ୍ ବାର ବାର ଖୁଲି ଯାଉଛେ, ଏଟା ବାନ୍ଧୁଛେଁ। ଯେ ଶୁନ୍ ତ। କାଏଁଟା? ଗୋଟେ କଥା ଶୁନଲୁ ନା କି ନି? କାଏଁଟା? ଇମା ସୁଭଦ୍ରା ଯୋଜନା ବାହାରିଛେ। ସୁଭଦ୍ରା ଯୋଜନା? ହେଟା ଫେର୍ କାଏଁଟା? ତୁଇ ନାଇଁ ଜାନି? ନି ଜାନି। ଯେ ମା ଗୋ, ଗାଁ ସାରା ହାଲ୍ଲା ହେଇଗଲା ନା, ମାଝି ମାନଙ୍କର ଉସ୍ତାର ନାଇଁ ନ ଫର୍ମ ପକାବାର ଲାଗି। ବସ୍ ତ ବସ୍, କାଏଁଟା ଯେ ହେଟା ଭଲ୍ କରି ବତା ତ ମତେ। ଇମା ସୁଭଦ୍ରା ଯୋଜନା ଯେ 50,000 ଲେଖା ଦଉଛେ ସରକାର, ତୁଇ ନିହା ଜାନୁ। ଆଗୋ, 50,000? 50,000 ଥରକେ ନାଇଁ ଆସେ। ବୋଲେ? 6 ମାସେ 5,000 ଟଙ୍କା, ବର୍ଷକ 10,000 ଟଙ୍କା। ଇଟା 5 ବରଷ ତକ୍ ଦେବା ସରକାର। ସତ୍ କହୁଛ ନାନୀ? ଆମେ କାଁ ତ ଠକସି କେନ୍ସି ଜିନିଷ ତତେ ମୁଇଁ? ଏବେ ଯୋଗ୍ୟ ମାଇଝି ମାନକେ ଦଉଛେ। ଇବା ଯୋଗ୍ୟ ମାଇଝି, ଯୋଗ୍ୟ ମାଇଝି ତ ମୁଇଁ ଆଏ ଗୋ। କେନ୍ସି ମାଇଝି ମାନର ସାଙ୍ଗେ ଲଟର ପଟର ନାଇଁ ନ ମୋର୍। କିଛି ଝଗଡ଼ା ଝାଟି ବି ନାଇଁ ନ। ଆଉ ମୋର୍ ରିଲ୍ସ ଦେଖିଛ କି ନି, କେଡ଼େ ସୁନ୍ଦର ସୁନ୍ଦର ବନାସି ଯେ ମୁଇଁ। ବୋଲେ 50,000 ତ ପୁରା ଫିକ୍ସ ହେ ମୋର୍ ଲାଗି, ମତେ ପୁରା ମିଲବା। ଆର୍ ଶୁନ୍ ତ। ହଁ। ଏ ମାଇଝି ସଭେ ପାଇଲେନ, ତୁଇ ନିହା ପାଉ, ନିହା ଜାନୁ। ସଭେ ପାଇଲେନ? କିଏ କିଏ ପାଇଲେନ? ଇ ଗୋବର୍ଦ୍ଧନର ବହ, ଫକୀରର କନିଆ, ଆର୍ ସେ ରାମଚନ୍ଦ୍ରର ତାର ନାନୀ, ଇମାନେ ସଭେ ପାଇଲେନ, ଟଙ୍କା ଟଙ୍କାଟେ ସମକର ଆକାଉଣ୍ଟକେ ପଠାଲାନ। ଟଙ୍କା ଟଙ୍କାଟେ? ତମେ ତ କହିଲ ନାନୀ, ଏଛେନ୍ 50,000 ବୋଲେ 5,000 ତ ପଡ଼ବାର କଥା ନାଇଁ ଇହାଦେ? ଆରେ 50,000 ଟଙ୍କା କହିଲି ଯେ, ପହେଲା ଟଙ୍କା ଟଙ୍କାଟେ ପଠଉଛେ, ଆକାଉଣ୍ଟ ବୁହି ପାରବା କି ନି ଓଜନ ବୋଲିକିରି। ଯାର ଆକାଉଣ୍ଟ ଓଜନ ବୁହି ପାରବା, ତେତକେ ପହେଲା 5,000 ଟଙ୍କା ପଠାବା, 6 ମାସ ପରେ ଫେର୍ 5,000 ଟଙ୍କା ପଠାବା। ଓହୋ। ହଏ। ତୋର ବର କାହିଁ ଗଲା? ମୋର୍ ବର ହାତେ ତ ଗାଡ଼ସୁଆ ଶୁଇଛେ। ଶୁନ୍, ହଁ। କହେବୁ, ବୁଝଲୁ କି ନି? ବାହାରିଛେ, ଆମେ ଆରାମ ସେ ପଇସା ପାଇମା ବୋଲବୁ, ଆର୍ ହେ ପଇସା କାହାକେ 1 ଟଙ୍କା ନାଇଁ ଦେବୁ, ବୁଝଲୁ କି ନି? ମୁଇଁ ଗାଡ଼ସୁଆକେ ବି ନି ଦିଏ, ମୁଇଁ ନିଜେ ରଖମି ମା। ତୁଇ ନିଜେ ସବୁ ଖର୍ଚ୍ଚା କରବୁ। ହେ ପଇସା ଥି ଖାଲି ଆମର ମାଇଝି ମାନଙ୍କର ହକ୍, ଆମକୁ ଦଉଛେ ସରକାର। ଆମର ଉନ୍ନତି ଲାଗି, ଆମର ଖର୍ଚ୍ଚା ବର୍ଚ୍ଚା ମେକଅପ୍ କରବା ଲାଗି ସରକାର ଦଉଛେ। ଇ ବା, ଇଥି କାଣା କରି ଲାଗୁଛେ, କେନ୍ତା ଇଟା ଆପ୍ଲାଏ କେନ୍ତା କରୁଛ? ଅଙ୍ଗନବାଡ଼ି ନିକେ ଯିବୁ, ଫରମ ଆନବୁ, ସେ ଫରମକେ ଫିଲଅପ୍ କରବୁ, ଆର୍ ଫିଲଅପ୍ କରିକିରି ଜନସେବା କେନ୍ଦ୍ର ନିକେ ଯିବୁ, ରାତିର୍ 4 ବଜେନୁ ଲାଇନ୍ ଲାଗବୁ। ମାଇଝି ମାନେ ଅଧରାତୁ ଯାଇକି ଲାଇନ୍ ଲାଗୁଛନ୍ ପରେ। କାଣା କାଣା ଲାଗବା ଭାଇ? କାଣା କାଣା ଲାଗବା? ହଁ। ଆଧାର କାର୍ଡ ଲାଗବା, କିଛି ନାଇଁ ଲାଗେ ଆରୁ। ପଇସା ପତର କିଛି ନାଇଁ ଲାଗେ ତ? କିଛି ନାଇଁ ଲାଗେ। ହଁ, ବୋଲେ ମୁଇଁ କରାମି ତନେ। ଭଲ୍ ଆଜେ ନାନୀ ତୁଇ କହିଦେଲୁ ଗୋ, ଭଲେ ମତେ କହିଦେଲୁ, ମୁଇଁ ଇହାଦେ ପୁରା 50,000 ଉଠାମି ପୁରା। ଶୁନ୍ ତ ଲୋ, ହଁ। ଏତ୍କି ଭିଡ଼ ହଉଛନ୍ କି ନି, ଏତ୍କି ଭିଡ଼ ହଉଛନ୍ କି ନି, ରାତିର୍ 4 ବଜେନୁ ତୋର୍ ଘରତାକେ ପଠାବୁ। ଇବା 4 ବଜେ ରାତିନୁ? ଆର୍ ଶୁନ୍, ଏକଲା ଯିବୁ ନାଇଁ। କାଁ କରି ଜାନିଛୁ? ମଦ ବୋତଲ, ମଦ ଗଞ୍ଜୁଆ କେତେ କିନ୍ଦରୁଛନ୍ ଜାନିଛୁ କି ନି? ରାତିର୍ 4 ବଜେନୁ ମାଇଝି ଟୁକେଲ୍ ଯଦି ଏକଲା ଯିବୁ ବେଲେ, ହେ ଜନସେବା କେନ୍ଦ୍ରନୁ ଦରକାର ପଡ଼ଲେ ତତେ ସେବା କରିଦେବେ, ବୁଝଲୁ କି? ହେଥିର୍ ଲାଗି ବରକେ ସାଙ୍ଗେ ଧରିକରି ଯିବୁ। ହେ ଗୋ ନାନୀ, ତୁମେ ବି କେନ୍ତା କେନ୍ତା କଥା କହେସ ଯେ। କାଁ କଥା କହିଲି? ତୁଇ ଲେଡିଜ୍ ଗୁଟେ, ମୁଇଁ ଲେଡିଜ୍ ଗୁଟେ, ତୋର୍ ମନର୍ କଥା ମୁଇଁ ଜାନୁଛେଁ, ମୋର୍ ମନର୍ କଥା ତୁଇ ଜାନୁଛୁ। ଅଡ଼ୋସ ପଡ଼ୋସ ଲୋକମାନେ ଶୁନଲେ କାଁ କହେବେ ଗୋ ତୁମକେ? କାଁ ଭାବବେ, ଭଲ୍ ବଲବେ ତ। ହଁ ଯେ, ଶୁନ ତ ଗୋ ନାନୀ, ଗୁଟେ କଥାଟେ ପଚରାମି କହୁଥିଲି। କହ ନି ଯେ। ତମକେ ବହୁତ ଦିନ ଗୁଟେ କଥାଟେ ପଚରାମି କହୁଥିଲି, ଖରାପ ନି ଭାବବ। କହି ପକା। କହେମି ତ? ହଁ। ତମର ଇ ମେଛାଟା କାଁ ଯେ ଅଛି ଗୋ? ଦେଖ ତ, କେଡ଼େ କଥାରେ କହିଦେଲୁ ଯେ। ନାଇଁ କହେ ବୋଲୁଥିଲି ଯେ, ଫେର୍ ବି କହିଦେସି, ତୁଇ କାଁ କରି ହେଲେ ଗୁନ୍ଦଲେ ହେବୁ, ହେଲେ କନଫ୍ୟୁଜ ତୁଇ କାଁ କରି ହେବୁ? ଦିନେ କେନ୍ତା ହେଲା ଜାନିଛୁ? ଇ ତୋର୍ ଦାଦା ନାଇଁ କେଁ? ହଁ। ମତେ କହେଲେ, ମଦ ଟିକେ ପିଇ ଦେଇଥିଲେ ବଲ ତ। ହଏ। ବୋଇଲେ ମତେ କହେଲେ, ଆମର ମ୍ୟାରେଜ୍ ଆନିଭର୍ସରୀ ଥିଲା, ବୋଇଲେ ମତେ କହେଲେ, "ଆଇ ମୁଇଁ ତୁମକୁ ଗୁଟେ ସରପ୍ରାଇଜ୍ ଦେମି" ବୋଇଲେ। ହଁ। ବୋଇଲେ ମୁଇଁ ବୋଇଲି, "କାଣା ସରପ୍ରାଇଜ୍ ଦେବେ ଗା?" ବୋଇଲି, ଆର୍ ମୁଇଁ ଡ୍ରେସିଂ ପେଣ୍ଟିଂ ହେଇକିରି ଟାକିଛେଁ କେତେବେଲେ ଆଇବେ ବୋଲିକିରି। ଯେନ୍ତା ଘରକେ ଆଇଲେ, ମୁହଁ ହାତ ଗୋଡ଼ ଧୋଇ ହେଲେ, ବୋଇଲେ ମୁଇଁ କାଁ କଲି କହ ତ, ମୁଇଁ ଜାନଲି ଇହାଦେ ଚୁମା ଦେବେ ବୋଲିକିରି। ବୋଇଲେ ମୁଇଁ କାଁ କଲି, ଲିପ୍ ବାମ୍ ଭାବିକିରି ନାଇଁ କେଁ, ଫେଭିକ୍ୱିକ୍ ଭୁଲ୍ ଥି ଲଗେଇ ଦେଇଥିଲି ନ, ଜାନିଛୁ? ଆର୍ ଯେତେବେଲେ ମତେ ଏନ୍ତା କରି ଧଇଲେ, ମୁହଁକେ କରି ଚୁମାଟେ ଦେଇଦେଲେ କିନି, ଫେଭିକ୍ୱିକ୍ ଲଗେଇଥିଲି, ତାକର୍ ମେଛାଟା ମୋର୍ ମୁହେଁ ଲଟକି ଗଲା। ଆରେ ହିଟବାର୍ ନାଇଁ ବିଲକୁଲ। ଓ ନାନୀ, କେଡ଼େ ଦୁଃଖର କଥା ଏ। ଦୁଃଖର କଥା କହୁଛୁ, ଫାଲ୍ ଫାଲ୍ ଦୁଃଖ ଏ। ଶୁନ୍ ତ, ମତେ ପହଲା ପହଲା ଏତେ ଖରାପ ଲାଗେ କିନି, ହେ ଫେଭିକ୍ୱିକ୍ ବାଲା ନାଁ କେସ୍ କରମି ବୋଲୁଥିଲି, ଜାନିଛୁ କିନି? ଏନ୍ତା ଅଠା କାଁ ଯେ ବାହାର କରସନ୍, ଯେନ୍ଟା ଲାଗଲେ ଛାଡ଼େ ନାଇଁ, ଆର୍ ପରର୍ ଜିନିଷ୍ ଇଲକର୍ ଦେ ଲଟକି ଯାଏସି। ହଁ। ଫେର୍ ଭାବଲି, ଛାଡ଼, ଯେନ୍ଟା ମୋର୍ ଭାଗ୍ୟ ଥିଲା ହେଲା ବୋଇଲି। ଆଗ ଟିକେ ଟିକେ ଖରାପ ଲାଗୁଥିଲା ଗା, ଆଜକାଲି କିନି ଆର୍ ଖରାପ ନାଇଁ ଲାଗବାର୍, ଭଲ୍ ଲାଗୁଛି। ହଁ, ଏଛେନ୍ କାଏଁ ଖରାପ ଲାଗବା ନାନୀ? ନାଇଁ, ମୁଇଁ ସାଇଜ୍ କରିଦେସି। ହଏ, ଏଛେନ୍ ତ ପୁରା ସାଇଜ୍ କରୁଥିବ ତମେ ତ। ହଁ। ହଉ ତ ରେ ନାନୀ, କାଲକେ ଯିମି ସେନେ। କାଲକେ ନାଇଁ, ଆଜକା ପଠା ତୋର୍ ବରକେ। ଅଙ୍ଗନବାଡ଼ିକେ ପଠା, ଫରମ ଆନବେ, ଦୁଇ ଲୋକ ବସିକି ଫରମ ଫିଲ୍ଅପ୍ କରିଦେବ, ଆର୍ କାଲକେ ଝୁଲ ଝୁଲୁ ରାତିର୍ 4 ବଜେନୁ ଜନସେବା କେନ୍ଦ୍ରକେ ଯାଇକିରି ଫରମଟା ପକେଇଦେବୁ। ହେଇଗଲା, ଠିକ୍ ଅଛେ। ଆର୍ ଶୁନ୍ ତ, ହଁ। ପଇସା ଆଇଲେ କିନି ମତେ ଗୁପଚୁପ୍ ଖୁଆବୁ, ହେଁ? ହଁ ଗୋ, ପୁରା 50 ଟଙ୍କାର ଗୁପଚୁପ୍ ଖିଲାମି ତମକେ। ହଁ, ଯା, ଆଉ ଭଗବାନ କରୁନ୍ ତୋରଟା ଜଲଦି ହେଇଯାଉ। ହଏ। ଇ ମା, ମୁଇଁ ଅନାଥ ବସେଇ ଦେଇଛେଁ। ଏ ବୁଆ, ଯାଅ, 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 ଜଲଦି ଯାଅ। ନା ଗୋ, ଶୁନୁଛ କେଁ? ହଁ ବେବି, କାଁ ହେଲା, ଚୁମା ଦେମି? ନାଇଁ ଗୋ, ଚୁମା ନି। ଆଉ କାଣା ସେ ବେବି? ଗୁଟେ କଥା କହେମି। ହଁ। ସେ ସୁଭଦ୍ରା ଯୋଜନା ଆପ୍ଲାଏ କରିଯିମା ଯୋଉ। ସୁଭଦ୍ରା ଯୋଜନା? ହଁ। ଆମକୁ ନାଇଁ ଦିଅନ୍ ଲେଖା ଲାଗୁଛେ ବେବି। ଆମକୁ ନାଇଁ ଦିଅନ୍? ତମେ କାଣା ଭାବୁଛ, ମୁଇଁ ଯୋଗ୍ୟ ମାଇଝି ନୁହେଁ? ନାଇଁ, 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 ଆରେ ତୁଇ ତ ଦୁଇ ତିନ୍ ଥର ଯୋଗ୍ୟ ମାଇଝି ହୋ। କଥା କାଣା କେ ବେବି? ଆମର ଦେଖ, ଆଦେ ପାୱାର ଟିଲର ବି ଆମର ଅଛେ। ଓହୋ ହୋ, ଯେନ୍ଟା କି ସେ ପାୱାର ଟିଲର ସେ ସରକାର ଘିନି କରି ଦେଇ ଦେଇଛେ ନା, ସେଟା ତ ଆମେ ଘିନୁଛେ ନା ଗୋ। ହେଟା ତ ଠିକ୍ କହୁଛୁ, ଆମେ ଘିନଛୁ ଯେ ସେ କାଣା କେ ଜାଗା ବାଡ଼ି ବି ଟିକେ ବେଶୀ ଅଛେ କିନି, ବେଲେ ହେଥିର୍ ଲାଗି ଦେବେ କିନି ବୋଲଛେଁ। ଓହୋ, ତାର୍ ମାନେ ପଡ଼ାର୍ ସବୁ ମାଇଝି ପାଏବେ ସୁଭଦ୍ରା ଯୋଜନା, ଆଉ ମୁଇଁ ନି ପାଏ। କିଛି ଦରକାର ନି ନ, ଚାଲ ତ ଚାଲ, ତୁମେ ଚାଲ। ମୁଇଁ ଯେନ୍ତା କରି ପାଏମି, ମୁଇଁ ଚାଲ। ଆରେ କେନ୍ଟାନ୍ କେ ଯିମା ବେବି? ଅଙ୍ଗନବାଡ଼ିକେ ଯିମା, ସେ ଫରମ ଆନମା, ସେ ଫରମକେ ଫିଲ୍ଅପ୍ କର୍ମା, ଆର୍ ସକାଲୁ 4 ବଜେ ଜନସେବା କେନ୍ଦ୍ରକେ ଯିମା। ସେ 4 ବଜେ ଯିବାର କେ? ଆଉ? ଯେ ସକାଲୁ ଯିବାର ନେସେସରି ଆଏ ବେବି? ହଁ, ଯେନ୍ତା କରି ଯାଇ ଆଓ। ନାରୀ କେ ସାହାରା ହେବା ଇ ଉପହାର। ସବୁ ନାରୀକେ ଶକ୍ତି ଦେବା ତ ଇ ଯୋଜନା। ନାରୀ ଜାତିର ଉନ୍ନତି ଲାଗି ଇ ସୁଭଦ୍ରା ଯୋଜନା। ନା ଗୋ, ନା ଗୋ, ଶୁନ ତ। ହଁ? ଯ ନା ଟିକେ ଜନସେବା କେନ୍ଦ୍ର ଟିକେ ଯାଇ ଆସ। ନା ରେ, ଏଟା ଜନସେବା କେନ୍ଦ୍ର ଆଏ କି ମୋର୍ ମାମୁଁ ଘର୍ ଆଏ ଯେ ଥର୍ ଥର୍ ଯାଉଥିମି ମୁଇଁ? ପାଞ୍ଚ ଥର୍ କି ଛଅ ଥର୍ ଗଲି ନା ସେଟା। ପାଞ୍ଚ ଥର୍ ଗଲନ ଯେ ନାନୀ ଘରେ କହିଥିଲେ ଏକାଉଣ୍ଟ ଥି ଟଙ୍କାଟେ ପଡ଼ବା ହେଲେ ଯାଇକରି, ତାରପରେ ଯାଇକରି ପଇସା ଆଏବା କହିକରି। ଯେ ଟଙ୍କାଟେ ନି ପଡ଼ବାର୍ ତ ଆମେ କନଫର୍ମ କେନ୍ତା ହେମା? ଟଙ୍କାଟେ ପଡ଼ଲେ କନଫର୍ମ ହେବୁ? ହଁ। ବୋଲେ ଏଥିର୍ ଲାଗି ଜନସେବା କେନ୍ଦ୍ର ଯିବାର୍ କେ ପଡ଼ବା ତାର୍ ମାନେ? ହଁ। ବୋଲେ ଠିକ୍ ଅଛେ, ଶୁନ୍ ତ। ହଁ। ତୋତେ କେନ୍ ନାନୀ କହିଲେ? ସେ ମେଛାବାଲି ନାନୀ। ଶୁନ୍। ହଁ। ଯଦି ଟଙ୍କାଟେ ପଡ଼ଲେ କନଫର୍ମ ହେମା, ହଁ, କି ଆମରଟା ଆସ୍ବା ବୋଲି, ବେଲେ ମୁଇଁ ଜନସେବା କେନ୍ଦ୍ରକେ ଯାଉଛେଁ, ହେଲା? ଆର୍ ତୁଇ କିନ୍ତୁ ଏତ୍କି ଗୁଟେ କଥା ମାନ, ହଁ, ହେ ମେଛାବାଲି ବହୁ ସାଙ୍ଗେ ବେଶୀ ମିଲା ମେଶା ନାଇଁ କର। ହେ ଟିକେ ମତେ ମାର୍ରା ମାର୍ରା ଲେଖା ଲାଗ୍ସି। ନାଇଁ, ବିଲକୁଲ ନାଇଁ, ହେଲା? ମୁଇଁ ଯାଉଛେଁ ତୋର୍ ଲାଗି ଜନସେବା କେନ୍ଦ୍ର। ଟଙ୍କାଟେ ପଡ଼ଲେ କନଫର୍ମ ନା? ହଁ। ଚାଲ୍, ଠିକ୍ ଅଛେ, ମୁଇଁ ଆଉଛେଁ, ହେଲା? ହଁ। ହଁ। ଇ ମା, ମୋର୍ ଏକାଉଣ୍ଟ ଥି ଟଙ୍କାଟେ ଆସିଗଲା। ତାର୍ ମାନେ ସୁଭଦ୍ରା ଯୋଜନା ଥି ମୋର୍ ଟଙ୍କାଟେ ପୁରା କନଫର୍ମ। ମତେ ତାର୍ ବାଦେ ଆଉ ପଇସା ଆସ୍ବା। ସବକେ କହି ଆମେ, ଇ ଶାଗ୍ ସୁଗା ଥାଉ। ଶାଗ୍ ସୁଗା ତ ଦିନେ ଅଗାଡ଼ି ଯେବେ ବି ଖାଇଲେ ଚଲୁଛେ। ସୁଭଦ୍ରା ଯୋଜନାର ପଇସାଟା ନାଇଁ ଆଏ ବଲେ ମେକଅପ୍ କିଟ୍ଟା କେନୁ ଘିନ୍ମି? ଥାଉ ମା ଶାଗ୍ ସୁଗା। ଏ ଚିଣ୍ଟୁର୍ ମା, ଏ ପିଣ୍ଟୁର୍ ମା, ଦେଖି ଆସ ରେ। ଗୋ ଭାଇ, ଦେଖ ଗୋ, ସୁଭଦ୍ରା ଯୋଜନାର ମୋର୍ ଟଙ୍କାଟେ ଆସିଗଲା ଗୋ। ଗୋ, ଦେଖ ଗୋ। ମୋର୍ ଆସିଗଲା ଗୋ ଟଙ୍କାଟେ। ଦେଖ ଗୋ, ମୋର୍ ବି ଆସିଗଲା ପଇସା। ଦେଖ ଗୋ, ମୋର୍ ବି ଆସିଗଲା। ନଲିନୀ। ଇ ବା ନାନୀ ଗୋ, ଆସ, ଆସ, ଏ ମା, ବସ। ଆଇ କେନ୍ତା ବାଟେ ବାଟେ ବଇଛୁ ଯେ ବଲେ? ଆଗୋ, ବହୁତ ଖୁସ୍ ଅଛେ ତ, ଇଥିର୍ ଲାଗି ବଇଛେ। ଆସ, ବସ ନା, ବସ। ସତେ କେଁ? ବା, କାଁ ଖୁସି ଯେ ମତେ ଟିକେ କହ ହେଲେ। ଯାଇଥିନି ଗୋ ଆପ୍ଲାଏ କରି କାଜେ, ଆପ୍ଲାଏ କରିଦେଲି ମୁଇଁ। ହେଇଗଲା ତ? ହଁ ଗୋ ନାନୀ। କେନ୍ତା କେନ୍ତା ହେଲେ କହ ନା ଲୋ ଟିକେ। ଆରେ ସେଦିନ କା ତୁମେ କହଲ, ହଁ। ଫରମ କେ ଆନି ପକାବୁ। ହଁ। ବୋଲେ ଫରମ କେ ଆନଲି, ହଁ। ଆଉ ଦୁସରା ଦିନୁ ପୁରା ଭୋର ନୁ 3:30 ବଜୁ ଗନୁ ବୋଲେ 5 ନମ୍ବର ପାଇଛେ। ଆଗନୁ ଚାର୍ ଜଣ ଆଇଥିଲେ ନୋ ଗୋ ନାନୀ। ଦେଖଲୁ, ହେଥିର୍ ଲାଗି ତତେ ମୁଇଁ କହିଲି କି ନି ଯେ ରାତିର୍ 4 ବଜେ ନୁ ଯିବ ବୋଲିକିରି। ଆର୍ ଟିକେ ଡେରି ହେଇଥିଲେ କି ନି, ତୁଇ 20 କି 25 ନମ୍ବର ହେଇଥିତୁ। ଗଲା ବେଲେ ମତେ କେନ୍ତା ଲାଗଲା ଜାନିଛ? ସେ ଫଲା ରୁଇ ନାଇଁ କିସନ୍ କେଁ? ସେ ଥିର୍ ପାଏନ୍ ଧରି କରି, ହେନ୍ତା ଥିର୍ ପାଏନ୍ ଧରି କରି ମୁଇଁ ଜନସେବା କେନ୍ଦ୍ର କେ ଯାଇଥିନି ଗୋ ନାନୀ। ନା ଲୋ, ପଡ଼ାଥି ମାଇଝି ମାନେ କଥା ହଉଥିଲେ, ମୁଇଁ ଶୁନଲି ବୋଲି ଦୌଡ଼ିକିରି ପଲେଇ ଆଇଲି। ତୋର ଆକାଉଣ୍ଟ ଟଙ୍କାଟେ ପଡଲା ପରେ? ହଁ ଗୋ ନାନୀ, ଟଙ୍କାଟେ ପଡଲା। ସତେ କେଁ? ଯେନ୍ ଦିନ ଫରମ ଭରଲି କି ନି, ହଁ। ମତଲବ ସେ ଆପ୍ଲାଏ କରଲି, ତାରପରେ ମତଲବ ଗୁଟେ ଦିନ ତକ୍ ନା ଆସଲା କହ। ବୋଲେ ତୁମର ସେ ଦିଅର, ତାଙ୍କୁ କହେଲି କି ଯ ଗୋ ଟିକେ ଦେଖି ଆସ, ପାଞ୍ଚ ଛଅ ଥର ତାଙ୍କୁ ହୁଡ଼କୁଚି କରି କରି ଯାଅ କହେନି ବୋଲେ ଜଲେ। ପୁହଞ୍ଚିଛନ୍ କି ନି ପୁହଞ୍ଚିଛନ୍, ମୋର୍ ମୋବାଇଲ ଥି ଟୁଙ୍ଗ କଲା, ଟଙ୍କାଟେ ଆସଲା ଗୋ। ହେ ପଇସା ପଡବାର କେତେ ଦିନ ହେଲାନ? କେତେ ଦିନ, ହେ 7-8 ଦିନ ହଉଥିବା ଖଣ୍ଡେ। 7-8 ଦିନ ହେଲାନ? ହଁ। 7-8 ଦିନ ହେଲା ବେଲେ ତ ପଇସା ପଡି ଯିବାର କଥା ଆଏଜ ତ। ପଡି ଯିବାର କଥା? ଶୁନ୍ ତ ଲୋ। ହଁ। ହେ ମୋର୍ ଦିଅର, ହେ ପିଲା ଭୁଲା ସରିଆ ଲୋକ୍ ଆନ୍, ଜାନିଛୁ କି ନି? ହେ ତାକୁ ଖୁଚୁର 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 କରବୁ ବେଲେ, ହେ ଯଦି ଜନସେବା କେନ୍ଦ୍ର କେ ବାର ବାର ଦୌଡ଼ିବେ ବେଲେ କିନି ତୋର ପଇସା ପଡବା, ନାହେଲେ ପଇସା ବି ନାଇଁ ପଡେ, ଜାନିଛୁ କି ନି? ହଁ, ମୁଇଁ ତାଙ୍କୁ ଆଇଲେ କହେମି। ହଁ, ତାକୁ ଆଇଲେ କହ ଯେ ଯାଇକିରି। ଏ, ଶୁନ ତ ଗୋ, ଶୁନ ତ, ନା ଗୋ, ନା ଗୋ। ହଁ, ହଁ। ଆସ, ଆସ। ଇ ଦାଦା, ମାନେ, ବହୁ ଜୁହାର। ଦାଦା ଗାଏ, ବହୁ ଗାଏ। ନାଇଁ, କଥା କାଣା ଆଜ୍ଞା ବହୁ, ସେ ମୋର୍ ଦଦାର ମେଛା ଯେନ୍ ଦିନ ଲଟକି ଗଲା କି ନି, ସେଦିନ ମୁଇଁ କେନ୍ଟା ଦାଦା, କେନ୍ଟା ବହୁ ପୁରା କନଫ୍ୟୁଜ ହେଇଯାଏ। ଛି ରେ। କାଣା ହେଲା ଏଟା, ତୁମେ ବସିକିରି କାଣା ଚର୍ଚ୍ଚା ହଉଛ କାଣା? ନା ଗୋ, ସେ ଜନସେବା କେନ୍ଦ୍ର କେ ଯିବ କି ନି ଗୋ? ଫେର୍ ଯିବାର କେ ପଡବା, କାଁ ହେଲା? ଆଉ ଦେଖ, ଟଙ୍କାଟେ ପଡି କରି 7-8 ଦିନ ହେଲାନ କି ନି? ହଁ, ଟଙ୍କାଟେ ତ ପଡଲା ନ ନା, ରହ। ବୋଲେ 5000 ଟଙ୍କା ଉପରେ ପଡବା ନା ଗୋ। ଫେର୍ 5000 ପଡବା? ଆଗୋ ପିଲା, ସେ କେନ୍ତା ଧ୍ୟାନ ନାଇଁ ଦେବାର? ସେ ଗୋବର୍ଦ୍ଧନର କନିଆ ପଇସା ପାଇଲାନ, ସେ ଭାଲୁର କନିଆ ପଇସା ପାଇଲାନ, ସବେ ପାଇଲାନ, ତମେ କେନ୍ତା ଟିକେ ଧ୍ୟାନ ନାଇଁ ଦେବାର ବୋଲଛେଁ? ନାଇଁ, ମୁଇଁ ବୁଝୁଛେଁ ଯେ, ବାକି କଥା ଏଇଟା ଯେ, ହେ ଜନସେବା କେନ୍ଦ୍ର ବାଲା ବି ତ ଗଲେ କହୁଛେ କି, ନାଇଁ ହୋ ଆଜ୍ଞା, ହେଟା ହେବା ନ, ହେଟା ହେବା ଯେବେ ହେବା ମେସେଜ ଯିବା ବୋଲଛେ ନା। ନା ଗୋ, ସଭେ କହୁଛନ୍, ଟଙ୍କାଟେ ପଡଲା ପରେ ଯେନ୍ତା କରିଲେ ସେ ପଇସା ପଡବା। ଆଉ ସୁଭଦ୍ରା ଯୋଜନା ତ ଆମେ ଆପ୍ଲାଏ କରିଛୁ, ଟଙ୍କାଟେ ବି ପଡଲାନ, ତ ସେ ପଇସା ବି ତ ପଡବାର କଥା। ଏତେ ନାନୀ ଘରେ ବି ଏଇ କଥା କହୁଛନ୍। ଆରେ ଶୁନ୍ ତ, ତୁଇ ସେ ସୁଭଦ୍ରା ଯୋଜନାର 5000 ଟଙ୍କା ହେଲେ ଯେ ଚଲବୁ କାଁ? ଆମର କାଣା ବ୍ୟାଙ୍କ ଆକାଉଣ୍ଟ ଥି ପଇସା ପତର ନାଇଁ ନ କାଁ? ନା ଗୋ ପିଲା, ହେଟା ସରକାର ଯେତେବେଲେ ଆମର ମହିଳା ମାନଙ୍କର, ମାଇଝି ମାନଙ୍କର ଉନ୍ନତି ଲାଗି ବୋଲିକିରି ପଇସା ଦଉଛେ, ହେଟା ଟିକେ ଲାଗଲେ ସିନା ହେବା ଗୋ। ଯେ ଶୁନ ତ ବହୁ, ଇ ତୁମର ମହିଳା ମାନକୁ ସରକାର ଦଉଛେ ଯେ, ସେଥି ପୁରୁଷ ମାନକେ କାଣା ଜନସେବା କେନ୍ଦ୍ର ଥି ଏନ୍ତା ଲାଗିକିରି ଠିଆ ହେଲେ ଯେନ ଦେବେ କାଁ? ଟିକେ ଟିକେ ନାଇଁ ଲାଗିକିରି ଖୁଚୁର ଖୁଚୁର ନାଇଁ କଲେ ନାଇଁ ହୁଏ। ଶୁନ ତ ଗୋ ବା, ହେଁ? ତୁମେ ତ ଭୁଲା ସରିଆ ଲୋକ, ତୁମେ ହେନକେ ଯାଇକିରି ଲାଗଲେ ସିନା ହେବା। ଆରେ ବନ୍ଧ ଘାଟେ ଘଣ୍ଟା ଘଣ୍ଟା ରହିଲେ କାଣା ହେବା ଗୋ? ବନ୍ଧ ଘାଟେ? ନା ଗୋ, ବନ୍ଧ ଘାଟେ କାଁ କରସ ତୁମେ ଘଣ୍ଟେ ଘଣ୍ଟେ? ଆରେ! ଇଦି ଦେଖ। ହାଁ? କାଁ କରସ? ଇଟା ବହୁ, ଏଟା ତମେ ଥିଲ? ଆରେ ପଡ଼ାଥି ଲାଲ ସାହେ କାହାର ଅଛେ କହ ତ? ଲାଲ ସାହେ। କାଁ ଏଟା କହୁଛ, ମତେ ବୁଝି ନା ହେବାର। ନାଇଁ, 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 ଆକ୍ଚୁଆଲ କଥା କାଣା କାଁ, ସେ ଶୁନ୍, ତୁଇ ବୁଝବାର କେ ଚେଷ୍ଟା କର, ଶୁନ୍। ଆକ୍ଚୁଆଲ କଥା କାଣା କାଁ, ସେଦିନ ସେ ବହୁ ଘରେ ଲେଡିଜ ଘାଟେ ଗାଧୁଥିଲେ। ଲେଡିଜ ଘାଟେ ବହୁ ଘରେ ଥିଲେ, ଆର୍ ଜେନସ୍ ଘାଟେ ପିଲାମାନେ ଥିଲେ। ଆମର୍ ଜେନସ୍ ଘାଟେ ପିଲାମାନେ ଥିଲୁ ଆମେ। ବେଲେ ସେନ କାଣା କାଁ ବହୁ ଘରେ ଲେଡିଜ ଘାଟେ ଏକଲା ଗାଧୁଥିଲେ। ବେଲେ ସେମାନେ ଇମାନଙ୍କୁ ଗୁଟେ ଖରାପ ଦୃଷ୍ଟି ପକାଲେ ନା, ମତେ ଭଲ୍ ନାଇଁ ଲାଗଲା। ତମେ ଜାନିଛ ବହୁ, ହେମାନଙ୍କୁ ମୁଇଁ କାନ୍ ଧରିକିରି ଉଠ୍ ବସ୍ କରେଇଛେଁ, ପିଲାମାନଙ୍କୁ କାନ୍ ଧରିକିରି ଉଠ୍ ବସ୍ କରେଇଛେଁ। ଇନୁ ପଲ ନା ତ ପିଟମି ବଏଲି। ପିଟବାରଟା ଗୁଟେ କେଡ଼େଟେ କଥା ଜାନୁଛ ତ ବହୁ? ତମର ଦିଅର ଆଏ ବୋଲି ମୁଇଁ ତାର ମାନେ। ଇ ବେଲେ ବେବି, ମୁଇଁ ଆଉଛେଁ ଜନସେବା କେନ୍ଦ୍ର ନୁ। ଜଲଦି ଆଇବ ଗୋ। ଟଙ୍କାଟେ ଦେଇଦେଲେ ଆର୍ କେନ୍ତା ବାକି ପଇସା ମୁଇଁ ଦିଅନ୍ ଯେ ନାଇଁ କେଁ? ଯ, ହଁ। କହେବ ଯେ ହେତା। ହଁ, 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 ହଁ। ଆର୍ ଶୁନ ତ, ଚା ପାନି ଟିକେ ପିଲାମି ପଛେ ବଲବ, କିନ୍ତୁ କରିଦିଅ ବଲବ। ହଁ। ହେଲା? ହେଲା କି ନି? ଜଲଦି ହେଇଯିବା ବୋଲେ। ଶୁନ ତ, ଇ ଭୁଲା ସରିଆ ମହାଦେବ କିନି, ତାକୁ ଖୁଚୁର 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 ନାଇଁ କଲେ ନାଇଁ କରନ୍, ଜାନିଛୁ? ହଁ, ଜଲଦି ପଇସାଟା ପଡତା କିନି ଗୋ, ତମକେ ମୁଇଁ ଜଲଦି ସେ ଗୁପଚୁପ ଖିଲାମି ଭାବୁଛେ ଗୋ। ଶୁନ, ତମର ମନର କଥା କହିଦେଲୁ। ଯେନ୍ ଦିନ କହିଲୁ ନାଇଁ କେ ମତେ, ଗୁପଚୁପ କଥା ସୋର କଲେନି, ମୋର୍ ମୁହଁ ନୁ ଲାଲ ଥପ ଥପ ଥିପୁଛେ, ଜାନିଛୁ? ତମକେ କାଣା କହେମି ଗୋ ନାନୀ, ମୋର୍ ତ ଗୁପଚୁପ ବହୁତ ଫେଭରେଟ ହେ। ଇ ବାକି କଥା ଛାଡ଼, ହଁ। ଇ ମୋର୍ ଦିଅର ପିଲାର ପିଛା ଲାଗ, ତାକୁ ଖୁଚୁର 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 କରବୁ ବେଲେ କିନି, ଇ ପାଞ୍ଚ ଥର ଦୌଡ଼ିବେ ବେଲେ କି ଜଲଦି ପଇସା ପଡବା। ହଁ, ହେଲା? ହେଇଗଲା ନାନୀ। ଚલો, ତୁମେ ବି ବହୁତ ଦେର ହେଇଗଲା। ହଁ। ମୁଇଁ ବି କାମ ବୁତା ଟିକେ ସାରସି, ଆଉ ଟିକେ ଅଛେ। ନାଇଁ, ମୁଇଁ ବି ଯାଏସି, ସେ ସାନ ଛୁଆକେ ତେଲ ମଖାମି, ହଁ, ଆର୍ ଗୁଦାମି ବୁଡ଼ାମି ଖୁଆମି, ବୁଝଲୁ? ହଁ। ଆରେ ଶୁନ, ପଇସା ପଡୁନ୍ ସାର୍, ମତେ ଖବର ଦେବୁ, ହେଲା? ହଁ, ହେଇଗଲା। ଯା। ଆଉଛେ। ହଁ। କେନ୍ତା ଗୋଟେ ଡୁଁରିଆ ଏଥର ବଢ଼ିଆ କାମ ଦେଇଛି। ଏଇ, କାଁ ହେଲା ବୋ ତୋତେ? ବାହାର୍ ଆଡ଼େ ତୁଇ ମୁଡ଼ମୁଡ଼ା ଗାଞ୍ଜି କରି ବସିଛୁ ଯେ? ସୁଭଦ୍ରା ଯୋଜନା ଲାଗି ଗୁଟେ ଘରେ ଗୁଟେ ବଡ଼େ ଝୋଲ୍ ହେଇଯାଇଛେ, ବୁଝିଲୁ? କାଏଁ ଝୋଲ୍ ହେଇଛେ? ଆରେ ଝୋଲ୍ ବେଲେ କାଣା, ଶିକାର ତୁନ୍ ଝୋଲ୍ କହେତୁ କାଁ? ଝୋଲ୍ ମତଲବ କାଁ, ସେ ସୁଭଦ୍ରା ଯୋଜନା ଆମେ ଯେନ୍ ପକେଇଥିଲୁ ନା କାଁ, ଫରମ ପକେଇଥିଲୁ। ହଁ, ହଁ, ହଁ। ଦିନ ଯାଇଥିଲୁ ମୋର୍ କନିଆ ସାଙ୍ଗେ, ଜବରଦସ୍ତି ମୋର୍ କନିଆ ଫୋର୍ସ କଲା, ଚାଲ ଯିମା, ଚାଲ ସୁଭଦ୍ରା ଯୋଜନା ପକାମା ବଏଲା। ବେଲେ ଆମେ ଗଲୁ ଆଉ ସେଦିନ ସକାଲୁ 4 ବଜେନୁ ଯାଇଥିଲୁ, ବୁଝିଲୁ? ସକାଲୁ 4 ବଜୁ? ଆରେ ଥିର୍ ପାଏନ୍ ଧରିକିରି ଯାଇଥିଲୁ, ବୁଝିଲୁ? ଆଚ୍ଛା। ହଁ, ଫୁଲକୁବି ଭଜା ଧରିଥିଲୁ, ଆର୍ ପାତଲଘଣ୍ଟା ବି ପୁଡ଼େଇଥିଲା ମୋର୍ କନିଆ, ସେନ ପୁରା ବାସି ଫାସି ଧରିକିରି ଯାଇଥିଲୁ, ଆଉ ପୁରା ସକାଲୁ 4 ବଜେନୁ ଲାଇନ୍ ଲାଗିଥିଲୁ, ଆର୍ ତାରପରେ ଆରାମ ସେ 9:30, 10 ବଜଲା କି, ତାରପରେ ଲାଇନ୍ ପୁରା ଭାଙ୍ଗି ବସଲା, ତାରପରେ ଧୀରେ ଧୀରେ ଆମର୍ ପାଲି ଆଏଲା, ଆମେ ଲେଖିଦେଲୁ। କିନ୍ତୁ ଆମର୍ଟା ଏଛେନ୍ ମୋର୍ କନିଆ ଆସ୍ବା ନାଇଁ ଆସ୍ବା ବଏଲା। କେନ୍ତା ହେତା ବୋ ଆମର୍ଟା? ଦେଖ, ଆମର୍ ନ ପାୱର ଟିଲର୍ଟେ ଅଛେ, ଆମର୍ 12-12 ଏକର ଜମିନ୍ ଅଛେ, ଚାର୍ ଚାର୍ଟା ଦୁକାନ ଭଡ଼ା ଦେଇଛୁଁ। ହଁ, କେତେ ପଇସା ଆମର୍ ଏକାଉଣ୍ଟ ମାନକେ ଟ୍ରାଞ୍ଜାକ୍ସନ୍ ହଉଛେ। ଆମର୍ ଠାନ୍କେ 50,000 ଆଏବା। ଯେ ଶୁନ୍ ତ। ହଁ। ହେଟା ବି ହେବା ବୋ। କେନ୍ତା? କାଗଜ ପତର ଟିକେ ଇଆଡ଼େ ସିଆଡ଼େ ଟିକେ କରିଦେ, ଆଉ କାଣା ହେଟା? ଏ, ଶୁନ୍, ଏନ୍ତା ଇ ଫ୍ରଡ୍ ଜିନିଷ୍ କରବାର୍ କୋସିସ୍ ନାଇଁ କରବେ, ବୁଝିଲୁ ନା? ଇଥି ତୁଇ ଫସି ଯିବାର ଚାନ୍ସ ଅଛେ। ତୁଇ ସୁଭଦ୍ରା ଯୋଜନା ଯଦି ଆପ୍ଲାଏ କରିଛୁ ବେଲେ ସେଟା କିନି ତୋର୍ ସେଠାନ ସଠିକ୍ ସଠିକ୍ ମାନେ ତଥ୍ୟ ଦେବାର୍କେ ପଡ଼ବା। ଯଦି ତୁଇ କିଛି ଇଆଡ଼୍ ସିଆଡ଼୍ ଦଉଛୁ ବେଲେ ତୋର୍ ନାଁ ଥି କେସ୍ ବି ହେଇପାରବା। ଏଟା ଗୁଟେ ଦଣ୍ଡନୀୟ ଅପରାଧ ଆଏ। ତୁଇ ଗୁଟେ ଅପରାଧ କରୁ, ତୋର୍ ନାଁ ଥି କେସ୍, ପୁଲିସ୍ ନେବା ତୋତେ। ତୋତେ ପୁଲିସ୍ ନେଲେ ବୁଝୁଛୁ ତ, ତୁଇ ବୁଝୁଛୁ ତ, ତାକର୍ ବାଡ଼ି ସମାନ ଅଛୁ ତୁଇ ଏନ୍ତା। ତୋତେ ତୁଇ ଗୁରାବେ ଏନ୍ତା ପୁରା, ଡେଢ଼ୁ ସାପ୍ ଲେଖା, ବୁଝୁଛୁ? ତୁଇ ପୁଲିସ୍ ଏନ୍ତା। ଏନ୍ତା ଜିନିଷ୍ ଫ୍ରଡ୍ କାମ ନାଇଁ କରବୁ, ବୁଝିଲୁ ନା? ସୁଭଦ୍ରା ଯୋଜନା ଯଦି ଆପ୍ଲାଏ କରବୁ, ବେଲେ ପୁରା ସହି ସହି ସଠିକ୍ ସଠିକ୍ ତଥ୍ୟ ଦେବୁ, ବେଲେ ଯେନ ସହି ହେବା। ଆର୍ ମୁଇଁ ସଠିକ୍ ସଠିକ୍ ଦେଇଛେଁ, ଆର୍ ମତେ 100% କନଫର୍ମ ଆଏ କି ଆମର୍ଟା ନାଇଁ ଆସେ। ଓହୋ, ନାଇଁ ବୋ, ମୁଇଁ ହେନ୍ତା ଶୁନିଥିଲି ବେଲେ କହିଦେଲି। ଶୁନିଥିଲି ବୋଲି ଏନ୍ତା ତୁଇ ଇଟା ରଙ୍ଗ ଇନଫରମେସନ ନାଇଁ ଦେ, ବୁଝିଲୁ ନା? ତୁଇ ଶୁନିଥିଲି ବୋଲି ଅଲଗା ନ ପାର୍ ଶୁନିକରି ଇନ ବାଇଗନ୍ ନାଇଁ ବିକ୍, ବୁଝୁଛୁ କି ନି? ସିଧା ସିଧା ହିସାବେ କହ ନା ତ ପୁଲିସ୍, ବୁଝୁଛୁ ତ? ତ କାଣା କାଁ? ସେଟା ଏଛେନ୍ ଗୁଟେ ଅସୁବିଧା ହେଇଯାଇଛେ ବୋଲଛୁ ସେଟା। ହଇ ବୋ, ହେ ଦିନ ତ ବହୁ ଘରେ କହୁଥିଲେ ଗାଁରେ କିନ୍ଦ୍ରି କିନ୍ଦ୍ରି, ଯେ ଏକାଉଣ୍ଟ ଥି ପୁରା ଟଙ୍କାଟେ ପଡଲାନ। ହେଟା ତ ମେନ୍ ଲଫଡ଼ା ଆଏ। ହେ ଟଙ୍କାଟେ ତ ମେନ୍ ଲଫଡ଼ା ଆଏ। ଆରେ ମତେ ସବୁଦିନ ସକାଲ ପାହେଲେ କହେବା କି ଯ ଜନସେବା କେନ୍ଦ୍ରକେ ଯ, ସକାଲ ପାହେଲେ ଯ ଜନସେବା କେନ୍ଦ୍ର ଯ, ଆମର ଏକାଉଣ୍ଟ ଥି କେନ୍ତା ଟଙ୍କାଟେ ନୁହେଁ ପଡ଼େ, ଟଙ୍କାଟେ ପଡ଼ଲେ ପରେ କନଫର୍ମ ହେବା, କନଫର୍ମ ହେବା ବୋଇଲା, ଡେଲି ଯ ଯ ବୋଇଲା, ପାଞ୍ଚ ଛଅ ଥର ଗଲି। ବେଲେ ମୁଇଁ ଭାବଲି କି ଏକାଉଣ୍ଟ ଥି ଟଙ୍କାଟେ ଆଏବା ଯେ ଡେଲି ଯାଉଥିମି କେ ଜନସେବା କେନ୍ଦ୍ରକେ। ବେଲେ ମୁଇଁ ଗଲି ଆର୍ ମୋର୍ ଫୋନ ପେ ନୁ ଟଙ୍କାଟେ ଡେଗେଇ ଦେଇଛେଁ। ଓ, ତୋର୍ ଏକାଉଣ୍ଟ ନୁ ତାକର୍ ଏକାଉଣ୍ଟ କେ ଡେଗେଇ ଦେଇଛୁ? ହଁ, ଡେଲି ପଠଉଥିବାର ଠାନୁ ଭଲ୍ ଆଏ ତ, ସେ କନଫର୍ମ ହେ ଯୋଉ ଟଙ୍କାଟେ ପଡ଼ଲେ ତାର୍ ଆଏବା ବୋଲି। ହଁ। ହେତେବେଲେ ତ ଟଙ୍କାଟେ ଡେଗେଇ ଦେଇଥିଲି। ଆଛାନ୍ କା କହୁଛେ କି ଆମର ଏତ୍କି ଦିନ ହେଲାନ କେନ୍ତା ସେ 5000 ଟଙ୍କା ନୁହେଁ ପଡ଼େ, 6 ମାସେ ପରେ 5000 ପଡ଼ବା ବଏଲା। ବୋଇଲେ ଏଛେନ୍ 5000 ଟଙ୍କା ତାର୍ ଏକାଉଣ୍ଟ ଥି ପଡ଼ବା। ହବ ଆମରଟା ତ ରିଜେକ୍ଟ ହେଇଥିବା ନା ବୋ। ଦେଖ, ଏତେଟା ଗୁଟେ ପାୱାର ଟିଲର ଅଛେ, 12 ଏକର ଜମିନ୍ ଅଛେ, ତିନ୍ ଚାରଟା ଦୁକାନ ଭଡ଼ା ଚାଲିଛେ, ପାଞ୍ଚଟା ଖଣ୍ଡେ ଦୁକାନ ଭଡ଼ା ଚାଲିଛେ, ଯୁଡ଼େ ଘର୍ ଭଡ଼ା ଚାଲିଛେ, ଏତେ ଟଙ୍କା ଟ୍ରାଞ୍ଜାକ୍ସନ୍ ହଉଛେ, ଆର୍ ଆମକୁ ମିଲବା? ନାଇଁ, ନାଇଁ। ଆମରଟା ତ ରିଜେକ୍ଟ ହେଇଥିବା। ବୋଇଲେ ଏଛେନ୍ ମତେ ଲାଗୁଛେ ମୋର୍ ଏକାଉଣ୍ଟ ନୁ ମୋର୍ କନିଆକେ ଫେର୍ 5000 ପଠାବାର୍କେ ପଡ଼ବା। ଓ, ବୋଇଲେ ତୁଇ ତୋର୍ କନିଆକେ ସୁଭଦ୍ରା ଯୋଜନା ଦେବୁ କହ? ଆରେ କାଣା ଫସିଛେଁ ପରେ, ମହାଜାଲେ ପୁରା ଫସିଛେଁ। ପୁରା ଫସି ଗଲୁ ବୋ। ନିଜର୍ କନିଆକେ ଦଉଛେଁ ସୁଭଦ୍ରା ଯୋଜନା, ଆର୍ ବଞ୍ଚି ନାଇଁ ପାରେ ମୋର୍ କନିଆର୍ ବିନା। ହଁ। ଯେ ଶୁନ୍ ତ, ଚାଲ୍ ସେ ତୋର୍ କାଁ ଥିଲେ ଡାକିଥିଲି କାଁ, ତୋର୍ ବାଇକ୍ ଟିକେ ବାହାର କରବୁ। ହଁ, ବାଇକ୍ ଧରିକିରି ଆଇଛେ। ମୋର୍ ବାଇକ୍ଟା ଗ୍ୟାରେଜ୍ ଥି ଅଛେ ଆର୍ ସ୍କୁଟି ଥି ତେଲ୍ ନାଇନ। ବେଲେ ହେବାଟା ପେଟ୍ରୋଲ ଟିକେ ବିହାନି ଆଏମା, ଆର୍ ବ୍ୟାଙ୍କକେ ଯିମା, ଆର୍ ମୋର୍ କନିଆର୍ ଥି 5000 ଟଙ୍କା। ଚାଲ୍।